ମୋର୍ ମା ମାନେ, ଆଜି ଏତେ ସୁନ୍ଦର ଗୋବର୍ଦ୍ଧନ ପୂଜାରେ ଯେହେତୁ ଆମେ ଏକଠା ହେଇଛୁ, ହୁଲାହୁଲିଟେ ହେବାର କଥା କୃଷ୍ଣ ଭଗବାନର ନାଁରେ। କାଁ କହୁଛ? ଜୟ ଶ୍ରୀ କୃଷ୍ଣ କି। अनाथ नहीं हूँ मैं। ଜୁହାର, ଜୟ ମା ସମଲେଇ। ସୋ ଗାଇସ୍, ଆଜି ବହୁତ ସୁନ୍ଦର ଡ୍ୟାନ୍ସ ପ୍ରୋଗ୍ରାମଟେ ହେବା ଲାଗି ଯାଉଛେ ମାଲପଡ଼ାରେ। ତ ସେନେକେ ମତେ ଗେଷ୍ଟ ହିସାବେ ଡାକିଛନ୍, ଆଉ ବହୁତ ସୁନ୍ଦର ହେବା। କେନ୍ତା କାଣା ହେବା ସବୁ ମୁଇଁ ବତାମି, ଭିଡ଼ିଓରେ ଜୁଡ଼ି ରହବ। କେତେ ସାରା ଲୋକ୍ ଆଇବେ, କେନ୍ତା କାଣା ଆମକେ ୱେଲକମ୍ କରବେ, କେନ୍ତା ପ୍ୟାର ଦେବେ, ସପୋର୍ଟ ମିଲବା, ବସ୍ ତମେ ଭିଡ଼ିଓରେ ଜୁଡ଼ି ରହବ ଆଉ ତମର ପ୍ୟାର ଟିକେ ଦେଖ, ଭିଡ଼ିଓକେ ଟିକେ ସେୟାର କରିଦିଅ। ଆଉ ଯେନ୍ ମାନେ ନୂଆ ଆସିଛ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅ। ଆର୍ ଭାଇ, ମୁଇଁ ସବୁ ଥର କହେସି କି ମା ବୁଆର ବିନା ଦୁନିଆ ଅଧୁରା ଏ, ଆକ୍ଚୁଆଲିରେ ଫିଲ୍ ହେସି। ଆଉ ମୁଇଁ ସେ ଦୁନିଆରେ ମେହସୁସ୍ କରିପାରୁଛେଁ, ଯେହେତୁ ମୁଇଁ ସେ କ୍ୟାଟେଗୋରୀର ଲୋକମାନଙ୍କର ସାଙ୍ଗେ ମିଲୁଛେଁ କି କାହାର କିଛି ଅସୁବିଧା ଅଛେ, କାଣା ଅଛେ, କିଏ ଫ୍ୟାମିଲିରୁ ଦୂର ଅଛେ, କିଏ କେନ୍ତା ଅଛେ, ଆଉ ବୁଝିପାରୁଛେଁ କି ରିଅଲ୍ ଲାଇଫ୍ରେ ଆକ୍ଚୁଆଲି ମା ବୁଆର ବିନା କାଣା ଏ, ତ ବେକାର ଏ ଜିନ୍ଦଗି। ସୋ ଗାଇସ୍, ବେଶୀ ଜ୍ଞାନ ନାଇଁ ଦଉଁ, ଜଲ୍ଦି ଆଜି ବାହାରିମା। ତ ଲେଟ୍ ହେଇଗଲାନ, ଆଉ ଇଟା ମୋର୍ ବାଇକ୍ ଅଛେ, ଆଉ ବାହାରିବାର ଆଗଲିରୁ ଭାଇ, ମୋର୍ ବାପାର ଦେହ ଟିକେ ଭଲ୍ ନାଇଁ ନା, ତ ଶୁଇଛନ୍, ଆଉ ମୋର୍ ମା ରେଡ଼ି ଅଛନ୍ ବାହାରେ। ତ ଚାଲ, ପହେଲା ମୋର୍ ମାର ଦର୍ଶନ ଟିକେ ନେମା। ଆଉ ଅଲୱେଜ୍ ମୋର୍ ମା ମୋର୍ ଲାଗି ଦୁନିଆ ଏ, ଆଉ ମୁଇଁ ମୋର୍ ମାର୍ ବିନା କିଛି ବି ନାଇଁ ସେ। ତ ସବୁବେଲେ କହେମି କି ମା ବୁଆକେ ଇମ୍ପୋର୍ଟାନ୍ସ ଦିଅ, ଟାଇମ୍ ଅଛେ। ଚାଲ, ଭିଡ଼ିଓରେ କଣ୍ଟିନ୍ୟୁ ରହ। आगे जाओ, आगे जाओ, आगे जाओ। आगे जाओ। जाओ, जाओ, जाओ। ଆପଣଙ୍କୁ ସ୍ୱାଗତ ଆମର ଷ୍ଟେଜ ଉପରକେ। ଜୋରଦାର ତାଲି ହେଇଯାଉ, ଦର୍ଶକ ବନ୍ଧୁମାନେ, ଜୋରଦାର ତାଲି। ଜୋରଦାର ତାଲି ହେଇଯାଉ। ଯାହାକି ଆମର ଆଉ ଜଣେ ଅତିଥି, ଜୋରଦାର ତାଲି ସହିତ ସ୍ୱାଗତ କରୁନ୍। ଆଉ ଟିକେ ହେବାର କଥା ୟାର। ଜୟ ମା ସମଲେଶ୍ୱରୀ କି। Thank you so much. ଜୟ କୋଶଲ, ଜୟ କୋଶଲ। ତ ଇ ଯେନ୍ ପୂଜା ହେଇଛେ, ଜୟ ଶ୍ରୀକୃଷ୍ଣ ଗିରି ଗୋବର୍ଦ୍ଧନ ପୂଜା, thank you so much committee ମତେ ଡାକବାର ଲାଗି, ସରପଞ୍ଚ ସାର୍ ଆଉ ଶେଖର ସାର୍ ମତେ ଯେ ଇନଭାଇଟ୍ କରିଛନ୍। ସବକେ କହମି, ଯେତେ ସାରା ପବ୍ଲିକ ଅଛନ୍, ଏତେ ଭିଡ଼ ଅଛେ, ଏତେ ଛୋଟିଆ ଗାଁରେ, ସବକେ କହମି thank you so much ମତେ ଇନ ଡାକବାର ଲାଗି। ଆଉ ସବକେ ମୁଇଁ ଜୁହାର କରୁଛେଁ ୟାର। ଆଉ ଏତ୍କି କହମି, ବହୁତ ମେହନତ ପରେ, ବହୁତ ଷ୍ଟ୍ରଗଲ ପରେ ମତେ ଇ ଷ୍ଟେଜ୍ ମିଲିଛେ। ଆଉ ବସ୍ ଏନ୍ତା ହିଁ ପ୍ୟାର ଆଉ ସପୋର୍ଟ ମତେ କରୁଥ। ବୋଲୋ ଜୟ ମା ସମଲେଶ୍ୱରୀ କି। ମୋର୍ ମା ମାନେ, ଆଜି ଏତେ ସୁନ୍ଦର ଗିରି ଗୋବର୍ଦ୍ଧନ ପୂଜାରେ ଯେହେତୁ ଆମେ ଏକଠା ହେଇଛୁ, ହୁଲାହୁଲିଟେ ହେବାର କଥା କୃଷ୍ଣ ଭଗବାନର ନାଁରେ। କାଁ ବୋଲଛ? ଜୟ ଶ୍ରୀ କୃଷ୍ଣ କି। ଏବା ହୁଲାହୁଲି ନି ଜାନେ ଭାଲ ଗୋ। ଟିକେ ଶିଖ ଗୋ, ହୁଲାହୁଲି ଜୋରସେ ଟିକେ ଦିଅ, ହେଲା। ଜୟ ଶ୍ରୀ କୃଷ୍ଣ କି। କମିଲୁ ତ ଲାଷ୍ଟ ଆଗେ ଟିକେ ନାଇଁ ପାରବାର। ଜୟ ମା ଚଣ୍ଡୀ ସମଲେଇ କି। ଜୟ ୟାଦବ, ଜୟ ୟାଦବ। Thank you so much. ଆଜି ବହୁତ ସୁନ୍ଦର ପ୍ରୋଗ୍ରାମଟେ ହଉଛେ, ଡ୍ୟାନ୍ସ ପ୍ରୋଗ୍ରାମ ଆମର ମାଲପଡ଼ା ଗାଁରେ, ଆଉ ଆମକେ ଇନଭାଇଟ୍ କରିଛନ୍ ଆମକେ। ତ ଆମେ ବହୁତ ହ୍ୟାପି ଅଛୁ। ଆଉ ଆଜ୍ଞା, ଆମେ ବି ତମର ଲେଖା ଲୋକାଲ ପିଲା ହେ, ଗାଁ ଗହଲିର ପିଲା ହେ, ତମେ ଜାନିଥିବ, ତମର ଗାଁକେ ମୁଇଁ କଲର କାମ ମାନେ ବି କରି ଆସିଛେ। ଲେକିନ୍ ଆଜି ତମର ପ୍ୟାର, ତମର ସପୋର୍ଟ ଇ ଜାଗାକେ ପହଞ୍ଚିଛେ। କାଏଁ ଯେ କି ସବୁ ଲୋକର ସପୋର୍ଟ ଲେଖା ଆଗକେ ବଢ଼ି ହେସି। ଯେନ୍ତା କି କହୁଥିଲେ ଦାଦା, ଡିଭାଇଡ ନି ହେବାର କଥା। ଗୁଟେ ପଡ଼ା ହଉ କି ଗାଁ ହଉ, ଯେତେବେଲେ ଡିଭାଇଡ ହେଇଯାଏସି ନା, ହେତେ ମଜା ନି ଆସେ। ଯଦି ଗୁଟେ ହେଇକରି ଆମେ କାମ କରମୁ ନିକେ, ଆଉ ଟିକେ ଅଧିକା ହେଇପାରବା। ହେନ୍ତା କି ସଭେ ଯଦି ସପୋର୍ଟ କରମୁ, ସବୁ ଜିନିଷେ ସଭେ ଆଗକେ ବଢ଼ି ପାରମୁ। ଆଉ ସଭେ ଯଦି ମତଲବ ନିକାଲମୁ, ତ ଆର୍ କିଛି ନି ବାହାରେ। ଆଉ ବହୁତ ଏଣ୍ଟରଟେନମେଣ୍ଟ କରମା। କାଁ ବୋଲଛ, କରମା ତ? ମୋର୍ ମା ମାନେ ପୁରା ଧାବି ଧୁବା ହେଇକି ଶୁଇଦେବେ ନା କାଁ ବୋଲଛେ ଥଣ୍ଡା ଥୁଣ୍ଡି। ତ କେବେ ନାଇଁ ଶୁଇବ, ହେଲା। ତ ବହୁତ ଜଲଦି ଷ୍ଟାର୍ଟ କରମା। ଏତ୍କି ହିଁ କହେମି କି ଆଗକେ ପ୍ରୋଗ୍ରାମ ମାନେ ଏନ୍ତା ହଉଥାଉ ଆଉ ସଭେ ସପୋର୍ଟ କରବ। ଆଜି ଯେତେ ବି ଆସିଛ ଇ ମଚାନ ଦେଖବାର୍ ଲାଗି, ଏନ୍ତା ହିଁ ସପୋର୍ଟ କରୁଥିବ, ତାକି ଇ ମାଲପଡ଼ା ଗାଁରେ ଆଉ ଆଗକେ ଆଉ ବଢ଼ିଆ ବଢ଼ିଆ ପ୍ରୋଗ୍ରାମ ମାନେ କରବେ। କାଏଁ ଯେ କି ଏନ୍ତା ପ୍ରୋଗ୍ରାମ ମାନେ ହେଲେ ନିଜ ଛୁଆ ମାନେ ଶିଖି ପାରସନ୍, ଡେଭଲପ କରି ପାରସନ୍। ନାଚ ଡଁଗ କଲେ କାଣା ହେବା? ଦେଖମୁ, ପଇସା ବହୁତ ସାରା ଖର୍ଚ୍ଚା କରମୁ, ଲେକିନ୍ ଯେତେବେଲେ ଆମେ ଇ ପ୍ରୋଗ୍ରାମ ମାନେ କରସୁଁ, ଇନ ଆମର୍ ଛୁଆ ମାନେ ଆକ୍ଟିଭ ହେସନ୍, ଡେଭଲପ ହେସନ୍। କାଏଁ ଯେ କି ଛୁଆ ମାନକେ ବାହାରକେ ନେଇ ତ ଡ୍ୟାନ୍ସ ନି ଶିଖ, ଏନ୍ତା ପ୍ରୋଗ୍ରାମ କରମୁ ବୋଲେ ଇମାନେ ଆସବେ, କିଛି ଶିଖି ପାରବେ, ଆଗକେ ବଢ଼ି ପାରବେ। ତ ଏତ୍କି କହେମି କି ସପୋର୍ଟ କର, ଯେତେ ବି ପ୍ୟାରେଣ୍ଟସ ମାନେ ଅଛ, ଆର୍ ଖାସ କରି ମୋର୍ ମା ମାନକେ କହୁଛେଁ, ଗୁଟେ ଛୁଆକେ ବଦଲାବାର ଲାଗି ହେଲେ ମାର୍ ପୁରା ଜରୁରତ ଥିସି। ଆର୍ ମା ମାନେ, ବାପା କିଛି ନାଇଁ କରନ୍, ମା ତମେ ମାନେ ଏକା ସମଝାବ। ତ ଭଲ୍ ଶିକ୍ଷା ଦଉନ୍, ନିଜର ଛୁଆ ମାନେ ଯେନ୍ତା ଆଗକେ ବଢ଼ି ପାରବେ। ଏତ୍କି ହିଁ କହେମି, ଆଗକେ ପ୍ରୋଗ୍ରାମ ଷ୍ଟାର୍ଟ କରମା। ଲାଷ୍ଟ ବାର, ଜୟ ମା ସମଲେଶ୍ୱରୀ କି। Thank you so much. ଚାଲ କଣ୍ଟିନ୍ୟୁ ରଖମା। ତମର ନାଁ କାଣା? ରୂପା। ଆଉ ତାଙ୍କର ନାଁ? ସୁରତି। ସୁରତି। କେତେ ଦିନ ଡ୍ୟାନ୍ସ କରଛ ଏନ୍ତା? 2 ଦିନ। 2 ଦିନ ଖାଲି? କି ଗାଁ ଦେଖା? ହଁ? କେନ୍ ଗାଁର? ମାଲପଡ଼ା। ମାଲପଡ଼ାର। ବୋଲେ ଇ ଗାଁର ନାଇଁ, ଅଲଗା ଗାଁ ନିକେ। ତ 2 ଦିନରେ ବହୁତ ବଢ଼ିଆ ପ୍ରାକ୍ଟିସ କରି ପାରବେ। ତ ଏନ୍ତା ହିଁ ପ୍ୟାର ସପୋର୍ଟ ଦେବେ, ବହୁତ ବଢ଼ିଆ ଡ୍ୟାନ୍ସ କଲେ, ହେଲା। ତ ଭଉଣୀଟା ଗୁଟେ ତାଲି ହେଇଛ, ପହଲା ଷ୍ଟାର୍ଟ କରିଥିଲେ, ଆଗକେ ଶିଖବୁ ଏନ୍ତା, ହେଲା। ଆଉ ତାଙ୍କର ମା ବୁଆ ଦେଖୁଛନ୍ ବୋଲେ ବି କହେମି କି ଆଗକେ ପ୍ରାକ୍ଟିସ କରାବେ, ଶିଖାବେ, ବହୁତ ଆଗକେ ଯିବେ। ଶୁନ, ଶୁନ। এই আইসক্রিম, এক কুলফি, এই আইসক্রিম। ଆଜି କିଛି ବାହାନା ନାଇଁ ଶୁନି। ଢେଗୁଆ ପିଲା ଗୁଟେ ପଳେଇ ଆଇଲି। କାଣା ବି କହେସନ୍, ସେ ସୁରମା ଲେଖାଟା ଯେ ବି ନି ପିଟଲେ ଯେ, ହେନ୍ତା। ଆଗକେ ନାଚମା, ଆଗକେ ସିଓର ନାଚମା। अरे, तू जिससे बात कर रहा है, वो तुझे कब का छोड़ के चली गई है। नहीं, हाँ, वो मुझे छोड़ के नहीं गई है। जिस्म है तो क्या लाश है फना की? दिल धड़काए जाए। अरे थक गए क्या? दिल दीवाना ना जाने कब खो गया। ସେଟା ଆଉ ଟିକେ ହେବା, ପ୍ରାକ୍ଟିସରେ ହେବା। ତ ଆଗକେ ଆଉ ବହୁତ ବେଟର ହେଇପାରବା। ଆଉ ଭଲ୍ ଡାନ୍ସ କଲ ୟାର, ପୁରା ହିରୋ ଏନ୍ତା ଡାନ୍ସ କରୁଥିଲ, ବହୁତ ଭଲ୍ ଲାଗଲା। Thank you, ma'am. Thank you so much. लेकिन माँ आज तक नहीं आई। कब आएगी हमारी माँ? आएगी छोटे, माँ आती ही होगी, बस और कुछ दिन। तुझे पता। अरे ये देखो, अनाथ भी स्कूल जाने लगा है। अनाथ नहीं हूँ मैं, माँ बाबा है मेरे। अरे तू क्या, तेरे सारे भाई भी अनाथ हैं। जा जा, निकल। ଅର୍ପଣ କରୁଛନ୍ ତାଙ୍କୁ ଆମର।